ଥରେ ଗୁଟେ ଗାଁନେ ଗୁଟେ ବେଡ଼ା ଗୁଟେ ଥିଲା। ବେଡ଼ା ବଏଲେ ସେ ବାହାର୍ ଦୁନିଆ କିଛି ନାଇଁ ଜାନିଥାଇ, ସବୁବେଲେ ଖାଲି ଘରେ ଥିଲା ନା, ଘରେ ଥିଲା। ତାପରେ ତାର୍ ଗୁଟେ ଛେଲ୍ ଥିସି, ତ ସେ ଛେଲ୍‌କେ ସେ ବିକବା ଲାଗି ଚାହେଁସି, କିଛି ପଏସା ଦରକାର୍ ହେସି, ତ ସେ ବିକି ଯାଏସି। ସେ ଏତ୍କି ବେଡ଼ା ଯେ ସେ ରେଟ୍ ବି ନାଇଁ ଜାନେ, କେତେ ରେଟ୍‌ରେ ଯିବା, କେତେ ଟଙ୍କା ଯିବା, ସେଟା କିଛି ନାଇଁ ଜାନେ। ସେ ଘରୁ ବାହାରିସି, ଛେଲ୍‌କେ ଗୁଧାଗୁଧି କରସି, ଖାନା ପିନା ଦେସି ଆରୁ ଘରୁ ବାହାରିସି। ଘରୁ ବଜାର୍, ଯେନ୍ ବଜାର୍ ଯାଏସନ୍, ସେ ବଜାର୍ ବି ସେ ନାଇଁ ଦେଖବା। ପଚରେ ପଚରେ ଯାଉଛେ, ସାଇଡ୍‌ରେ ଯେନ୍ ଆସ୍ଲା ବେଲେ ତାକେ ପଚରଉଛେ ଯେ, ଇ ଗାଁର ବଜାର୍ କେନ୍ ପାଖେ ବସ୍ସି ବୋଲିକରି। ତାପରେ ଏନ୍ତା ନଉଥିସି ବାଟେ, ତ ସେ ସାଇଡ୍‌ରେ ଦୁଇ ଲୋକ୍ ଥିସନ୍, ତ ତାକେ ଦେଖା ପାଏସନ୍। ଛେଲ୍ ଗୁଟେ ବଢ଼ିଆ ସୁନ୍ଦର ଦିଶୁଛେ। ତ ଇ ଯଦି ବଜାର୍‌କେ ପହଞ୍ଚି ଯିବା ବେଲେ ନିହାତି 10,000 ଟଙ୍କା ଯିବା ସେ ଛେଲ୍। ଆମେ କେନ୍ତା କରି ଇଟାକେ ଇନ ଏକା ଭଣେଇ ଦେମା, ଇନ ଏକା ଫୁସ୍ଲେଇ କରି କମ୍‌ରେ କେନ୍ତା କରି କିଣମା, ଆର୍ ପରେ ଆମେ ଯାଇକରି ବଜାର୍‌ନେ ବିକିଦେମା ବୋଲସି। ଇ ବେଡ଼ାଟା ଇ ବି ନାଇଁ ଜାନେ ତାର୍ ରେଟ୍ କାଣା। ଇଟାକେ କହେସନ୍ ଯେ, ହଁ, ଦୁଇ ଜଣ ଆଏସନ୍, ଆରୁ ତମର୍ ଛେଲ୍ ତ ଇଠି ବିକ୍ରି ନାଇଁ ଯାଏ, ଖାନା ପିନା ନାଇଁ କରବା, ରୋଗ୍ ଅଛେ, ଏନ୍ତା କହେସନ୍। ତ ଇ ବେଡ଼ା ବି ତୁମ୍ ପଡ଼ିଦେସି, କିଛି ନାଇଁ ବଏଲେ। ଆଉ ରେଟ୍ ଯେତେବେଲେ ପଟାସନ୍, ତ 1000 ମାଙ୍ଗସନ୍ ସେମାନେ। ଇ ବୁପ୍ରା ବି କିଛି ଜାନେ ନାଇଁ ଛେଲ୍‌ର ଦାମ୍। ବଜାର୍‌କେ ଗଲେ ଇଟାନୁ ଶସ୍ତା, 800ରେ କି 900 ଟଙ୍କା ଯିବା, ଆମେ ତତେ 1000 ଦଉଛୁଁ, ଆମେ ଏତ୍କି ଦୂର୍ ବଜାର୍‌କେ ନାଇଁ ଯାଉନା, ଆମର୍ କାମ୍ ଅଛେ, ଶୀଘ୍ର ଦେଇଦିଅ ଛେଲ୍ ବୋଲସନ୍। ବେଡ଼ା ବି ଦେଇଦେସି, ନାଇଁ ଜାନେ, ରେଟ୍ ଫେଟ୍ କିଛି ନାଇଁ ଜାନେ। ତାପରେ କାଣା ହେସି, ତାକେ ଗୁଟେ ଡାଉଟ୍ ଲାଗ୍ସି, ସେ ବେଡ଼ାକେ ଟିକେ ଡାଉଟ୍ ଲାଗ୍ସି, ତାର୍ ସେ ବିକିଦେସି 1000 ଟଙ୍କାରେ, ଆର୍ ତାର୍ ପଛେ ପଛେ ଯାଏସି, ସେ ଦୁଇ ଲୋକ୍ ଯେନ୍ ବଜାର୍‌କେ ନେବା ଲାଗି ଆଇଥିସନ୍, ସେ ଦୁଇ ଲୋକର ପଛେ ପଛେ ଯାଏସି। ତାପରେ ସେ ଯାଏସି ଯେ ସେ ତାର୍ ଛେଲ୍‌କେ ସେ ଦୁଇ ଲୋକ୍ ନେଇକରି ଗୁଟେ କସେଇ ଖାନାରେ ଦେସନ୍, ଯେନ୍ ମାନେ କି ଛେଲ୍ ମାରସନ୍, ଏନ୍ତା ଜାଗାରେ ଦେସନ୍। ଇ ସାଇଡ୍‌ରେ ଲୁକି କରି ଦେଖୁଥିସି ଗୁଟେ ଗଛର ସାଇଡ୍‌ରେ, ସେମାନେ ସାମ୍ନାକେ ଆଏସନ୍, ଦୁକାନର ସାମ୍ନାରେ ଦେସନ୍। ରେଟ୍ ଦାମ୍ ପଟାସନ୍, ରେଟ୍ ଦାମ୍ 10,000 ଟଙ୍କା ଦେସି ସେ ଛେଲ୍। ସେ କସେଇ ବାଲା, ମୁଇଁ 10,000ରୁ କମ୍ ହେଲେ, ଅଧିକା ହେଲେ ନାଇଁ କିଣି ପାରେ, ମତେ 10,000 ଦିଅ ବୋଲସି। ଦୁଇ ଜଣ ବି ହଁ ଠିକ୍ ଅଛେ, 1000 ଟଙ୍କାରେ ଆମେ କିଣିଛୁଁ, 10,000 ବିକିଦେଲେ 9,000 ଟଙ୍କାର ଫାଇଦା ହେବା ବୋଲସନ୍ ଆର୍ ବିକିଦେସନ୍, ସେ ଛେଲ୍‌କେ ବିକିଦେସନ୍। ତ ଇ ବେଡ଼ା ଜାଣି ପାରସି ଯେ ମୁଇଁ କାଣା ଭୁଲ୍ କରିଛେଁ ବୋଲିକରି। ତାପରେ କାଣା କରସି, ସେ ବଦଲା ନେବା ଲାଗି ସେ ସାଇଡ୍‌କେ ଆଏସି ଆରୁ ଦୁଇଟା ଦୁକାନ୍‌କେ ଯାଏସି, ଦୁଇଟା ଦୁକାନ୍‌କେ ଯାଏସି ଆରୁ ଆଗରୁ ଏକା ପଏସା ଦେଇଦେସି, ଆଗରୁ 100 ଟଙ୍କା ଦେଇଦେସି ଆରୁ ମୁଇଁ ଯେତେବେଲେ ଆସ୍‌ବି ତମକେ ବାଲି ମୁଠେ ଦେବି, ତ ମତେ ମିଠା ଧରେଇଦେବ ବୋଲସି। ମିଠା ଦୁକାନ୍‌କେ ଯାଏସି ଆରୁ ଗୁଟେ କପଡ଼ା ଦୁକାନ୍‌କେ ଯାଏସି ଆରୁ ଅଲରେଡ଼ି ପଏସା ଦେଇଦେସି, 500 ଟଙ୍କା ଗୁଟେ ଦେଇଦେସି। ଆରୁ ମୁଇଁ ଯେତେବେଲେ ତମକେ ବାଲି ମୁଠେ ଦେଇଦେବି, ତମେ ମତେ ଇ କପଡ଼ାଟା ଦେଇଦେବ, ଏନ୍ତା ବୋଲସି ଆଗରୁ। ଆର୍ ଯାଏସି, ଆର୍ ଯେନ୍ ସେ ଛେଲ୍ ଯେନ୍ ଦୁଇଟା କିଣିଥିସନ୍ ଯେନ୍ ଲୋକ୍, ତାଙ୍କର୍ ସାମ୍ନାକେ ଯାଏସି, ଆରୁ ଖୁସି ଖୁସି ହସ୍ଲା ଭଲିଆ ବେଗ୍‌କେ ଦେଖିକରି, ତାର୍ ଝୁଲା ଗୁଟେ ଯେନ୍ ଧରିଥିସି ବେଗ୍‌ନେ, ସତେ କି ସେ ସୁନା ଧରଲା ଭଲିଆ ବେଗ୍‌କେ ଏନ୍ତା ଚାପଟି କରି ଧରିଥିସି ଆରୁ ଯାଉଥିସି ହସି ହସି କରି। ତ ଇ ଦୁଇ ଲୋକ୍ ଦେଖସନ୍ ତାକେ ଆରୁ ପଚରାସନ୍, କାଇଁ ଯାଉଛ ବୋଲସନ୍। ସେ ବି ହଁ ଠିକ୍ ଅଛେ, ମୁଇଁ ଯାଇଥିଲି ଇଆଡ଼େ, ବୁଲି ଯାଇଥିଲି ମାର୍କେଟ ବଜାର, ପନିପରିବା ବଜାର ଯାଇଥିଲି, ଆରୁ ଆସୁଛେଁ, ଏବେ ଫିରୁଛେଁ ବୋଲସି। ତାପରେ ଏମାନେ ହସୁଥିସନ୍ ଦୁଇଟା, ତ ଇ ବେଡ଼ା ବି ହସୁଥିସି। ତ କହେସନ୍, ସେ ଦୁଇ ଲୋକ୍ ପଚରାସନ୍ ତାକେ ବେଡ଼ାକେ, କାଏଁ ଯେ ତୁଇ ହସୁଛୁ ବୋଲିକରି। ତ ଇ ବେଡ଼ା କହେସି ଯେ ମୁଇଁ ଗୁଟେ ଯାଦୁ ଜାଣିଛେଁ, ମତେ ଆଉ କିଛି ଦରକାର ନାଇଁ ନା, ଦୁନିଆନେ ପଏସା ଦରକାର ନାଇଁ ନା, ମୁଇଁ ଯେତେବେଲେ ଇ ବାଲି ଟିକେ ଦେଇଦେଲି ବେଲେ ପଏସା ସାଙ୍ଗେ ସମାନ ମୋର୍ ବାଲି। ଆରୁ ସେ ଦୁକାନ ବାଲା ତାକେ ସେଟା ସେ ଦେଖା ନାଇଁ ପାଏ, ବାଲିକେ ଏକା ସେ ନେଇକରି ପଏସା ଭାବସି ଆର୍ ରଖିଦେସି, ହେନ୍ତା ବୋଇଲେ। ତ ଇମାନେ ଆଶ୍ଚର୍ଯ୍ୟ ହେଇଯାଏସନ୍ ଦୁଇଟା। ଆର୍ ଚାଲ୍ ତ ଦେଖାବୁ ଚାଲ୍, କେନ୍ତା ତୋର୍ ବାଲି ପଏସା ହଉଛେ ବୋଲସି। ଯାଏସି ମିଠା ଦୁକାନକେ, ଆରୁ ସେ ବାଲି ମୁଠେ ଧରେଇ ଦେସି ସେ ମିଠା ବାଲାକେ। ତ ସେ ମିଠା 1 କିଲୋ ଆନସି ଦେଇଦେସି। ଇ ଦୁଇ ଲୋକ୍ ସବୁ ଲୋକ୍ ଖାଏସନ୍। ତାପରେ ଇ ଦୁଇଟା ଡାଉଟ୍‌ରେ ରହିଯାଏସନ୍। ଦୁଇଟାକେ କାଣା ଗୁଟେ ତାର କାଟଲା ଭଲିଆ ଲାଗ୍ସି ତାଙ୍କର ଦିମାଗରେ, ବେଲେ କାଣା ଗୁଟେ ଚାଲଲା ଭଲିଆ ଲାଗ୍ସି, ଠକୁଛେ ଭଲିଆ ଲାଗ୍ସି। ତ ଆଉ ଗୁଟେ ଦୁକାନକେ ପ୍ରୁଫ୍ କରବା ଲାଗି ସେ ବେଡ଼ା, ଚାଲ ଇ ଜିନିଷଟା ସତ୍ ଜିନିଷ୍ ଏ, ମୁଇଁ ନାଇଁ ଠକବା, ମୁଇଁ ଆଉ ଗୁଟେ ଦୁକାନକେ ଚାଲ ବୋଲସି। ସେ ଦୁଇ ଲୋକ୍ ଏକା ସେ କପଡ଼ା ଦୁକାନକେ ନେସନ୍, ଆର୍ ସତେ ସେ ବାଲି ମୁଠେ ଆଉ ଗୁଟେ ଦେସି। ସେ କପଡ଼ା ଗୁଟେ ଦେସି, ସେ ଦୁକାନ ବାଲା କପଡ଼ା ଦେସି। ତ ଇଦି ଲୋକ୍ ପୁରା ଆଶ୍ଚର୍ଯ୍ୟ ହେଇଯାଏସନ୍, ସତେ କେଁ ଏ ମୁନାର ବାଲି ସତେ ପଏସା ଭଲିଆ କାମ୍ ଦଉଛେ, ଏନ୍ତା ଭାବସନ୍। ଆରୁ ସେ ମୁନାକେ କିଣବାର୍ ଲାଗି ଚାହେଁସନ୍। ତ ସେ ବୁପ୍ରା, ମୁଇଁ ମୁନା କିଣିଥିଲି 20,000ରେ, ମୁଇଁ କମ୍ ହେଲେ ନାଇଁ ଦିଏଁ ବୋଲସି। ତ ଏ ମାନେ ଯଦି ମୁନାରେ ବାଲି ଅଛେ ବୋଲେ ତ ଦୁନିଆ ସବୁବେଲେ ଆମେ ବାଲି ତ କେବେ ନାଇଁ ସରେ, ବାଲି ଭରୁଥିମା, ଦଉଥିମା, ସାମାନ ଆନୁଥିମା, ତ 20,000 ହେଲେ ବି ଆମେ କିଣମା ନା ବୋଲସନ୍। ଆରୁ ସେ ମୁନାକେ ଏମାନେ 20,000ରେ କିଣସନ୍। ସେ ବାଲିକେ ନେଇକରି, ସେ ମୁନାର ବାଲିକେ 20,000ରେ କିଣସନ୍। ସେ ପଏସା, ସେ 20,000 ଧରିକରି ବେଡ଼ା ପଲେଇ ଆଏସି ଦୌଡ଼ି ଦୌଡ଼ି ଘରକେ। ଇମାନେ ଦୁଇଟା ଯାଏସନ୍ ଆରୁ ବାଲି ମୁଠେ ଦେସନ୍ ଗୁଟେ ଦୁକାନ ବାଲାକେ, ଗୁଟେ ଦୁକାନ ବାଲାକେ ବାଲି ମୁଠେ ଦେସନ୍। ଆରୁ ମତେ ନାସ୍ତା ଦିଅ ବୋଲସନ୍। ତ ସେ ଦୁକାନ ବାଲା ଗୁଟେ ବାଡ଼ି ଧରସି ଆରୁ ପିଟି ପିଟି ନେସି ଦୁଇ ଲୋକକେ। ତ ଆମେ ଇ ଛୋଟିଆ ଜିନିଷ୍ରୁ, ଆମେ ଛୋଟିଆ ଗପନୁ ଜାନଲୁ ଯେ ସବୁବେଲେ ବେଡ଼ା ଯେ ବି ଦେସି, ବେଡ଼ା ଆକ୍ଚୁଆଲି ନାଇଁ ଥାଏ, ତାର୍ ପରିସ୍ଥିତି କି ତାର୍ ପରବରିଶ ହେନ୍ତା ଥିସି। ତ ଆମେ କାହାକେ ନାଇଁ ଠକବା କଥା। ଏଟା ଏକା moral of the story. Thank you. ମୋର୍ ଚ୍ୟାନେଲ୍କେ ପ୍ଲିଜ୍ ଲାଇକ୍ କରନ୍, ସେୟାର କରନ୍ ଆଣ୍ଡ ସବସ୍କ୍ରାଇବ୍ କରନ୍। Thank you. ଥରେ ଗୁଟେ ଗାଁନେ ଦୁଇଟା ଭାଇ ଥିସନ୍। ସେ ଦୁଇଟା ଭାଇ ଭିତରେ ନାଇଁ ପଟୁଥନ୍। ତ ଗୁଟେ ତାର୍ ବଡ଼ ଭାଇ ଖୁବ୍ ରିଚ୍ ଥିସି, ଖୁବ୍ ଧନୀ ଥିସି। ସେ କାଣା ତାର୍ ମିଲ୍ ଥିସି, ତାର୍ ଗୁଟେ ନିଜର୍ ମିଲ୍ ଥିସି, ତ ଖୁବ୍ ଟଙ୍କା ଇନକମ୍ କରୁଥିସି। ଆର୍ ଗୁଟେ ଭାଇ ଟିକେ କମଜୋର୍ ହେଇଥିସି, ସେ ଠିକ୍ ଟାଇମ୍ରେ ତାକେ ଠିକ୍ ମୌକା ନାଇଁ ମିଲେ, ଭାଗ୍ୟ ବି ସାଥ୍ ନାଇଁ ଦିଏ, ତ ସେ ଗରିବ୍ ଥିସି। ତ ସେ ସାନ୍ ଭାଇ କାଣା କରସି, ତାର୍ ବଡ଼ ଭାଇ ପାଖକେ ଯାଏସି ଆଉ ମତେ କିଛି କାମ୍ ଦରକାର୍ ଅଛେ ଏନ୍ତା କହେସି। ତ ତାର୍ ଭାଇ ତାକେ ଖୁବ୍ ଅପମାନ କରସି ଆରୁ ଘରୁ ଖେଦି ଦେସି। ମୁଇଁ କାମ୍ ନାଇଁ ଦେଇପାରେ, ଆଉ ତୁଇ ଯା, ତୁଇ କିଏ ମୁଇଁ ନାଇଁ ଚିହ୍ନବା, ଏନ୍ତା କହେସି। ତ ସେ ବୁପ୍ରା କାଣା କରବା, ଘରକେ ଆଏସି, ଖାଲି ପେଟେ ଶୁଇଥିସି। ଆଉ ନେକ୍ସଟ ଦିନ ଯାଏସି କାମ୍ ଖୋଜି, ଜଙ୍ଗଲକେ କାମ୍ ଖୋଜି ଯାଏସି। ତ ସେ ଜଙ୍ଗଲକେ ଯେତେବେଲେ ଯାଏସି, ସେନ ଦେଖସି ଗୁଟେ ବୁଢ଼ୀ ଗୁଟେ କାଠ ଏନ୍ତା ଗୁଛେଇଥିସି ଘରକେ ନେବା ଲାଗି, ବାକି ଉଠେଇ ନାଇଁ ପାରୁଥାଏ, ତାର୍ ଏତ୍କି ତାକତ୍ ନାଇଁ ଥାଏ। ତ ସେଟାକେ ହେଲ୍ପ କରି ଲାଗ୍ସି। ସେ ଲୋକ୍ ବୁଢ଼ୀର ସେ କାଠକେ ବୁଢ଼ୀର ଘରକେ ଆନିକରି ରଖିଦେସି। ତ ଇ ଜିନିଷ୍ ବୁଢ଼ୀ ଖୁସ୍ ହେଇଯାଏସି, ଆରୁ ତାକେ ଗୁଟେ ଚକି, ଯେନ୍ଟାକି ଆମେ ସେ ରୁବେନ୍ ଯେନ୍ଟା କହେସୁଁ, ମସଲା ବାଟ୍ବା ଲାଗି, ଏଇଟା ଦାଏଲ୍ ଇଏ କରବା ଲାଗି, ଦଲବା ଲାଗି, ତ ହେଟା ଦେସି ଆରୁ ତାକେ ଗୁଟେ ବରଦାନ ଦେସି, ଆଶୀର୍ବାଦ ଦେସି ଯେ ଇ ଚକିକେ ତୁଇ ଯାଣା କହେବୁ, ସେଟା ବାହାରିବା। ବାକି ସେ ବାହାରବା ଟାଇମ୍ରେ ଯେତେବେଲେ ତତେ ଦରକାର, ଯେତେ ସଫିସିଏଣ୍ଟ ତୁଇ ଏତ୍କି ରଖ୍ବୁ, ଆଉ ଲାଲ୍ କପଡ଼ାଟେ ଗୁଡ଼େଇ ଦେବୁ ବେଲେ ସରିଯିବା, ସେ ଚକିରୁ ଯେତେ ଦରକାର ଏତ୍କି କାଢ଼ି ହେବା ଆର୍ ବନ୍ଦ ହେବା, ଏନ୍ତା କହେସି। ତ ଇ ବୁପ୍ରା ଆଏସି ଆରୁ ଘରକେ ଟେଷ୍ଟ କରବା ଲାଗି ଚଉଲ୍ ଫାଷ୍ଟ କହେସି, ସେ ଚଉଲ୍ ବାହାରସି ଚକିନୁ, ତାପରେ ଲାଲ୍ କପଡ଼ା ଗୁଡ଼େଇ ଦେସି, ବନ୍ଦ ହେସି। ତାପରେ ଦାଏଲ୍ କହେସି, ଦାଏଲ୍ ବାହାରସି, ତାପରେ ଲାଲ୍ କପଡ଼ା ଗୁଡ଼େଇ ଦେସି, ବନ୍ଦ କରିଦେସି। ତାପରେ ତାଙ୍କର୍ ଜୀବନ ଖୁବ୍ ଖୁସିନେ ଯାଉଥିସି। ଇ ଜିନିଷ୍ ତାପରେ ସେ ବଡ଼ ଭାଇଟେ ଜାଣି ପାରସି, ସେ ଘରକେ ଯେତେବେଲେ ଏତ୍କି ଖୁସିନେ ଥିସନ୍, ତ କାଣା ହେଲା ଖୁସିନେ ଅଛନ୍ ବୋଲିକରି ସେ ଜାଣି ପାରସି। ଆରୁ ରାତି ଆଏସି ଆରୁ ସେ ଚକିକେ ଚୁରେଇ କରି ନେଇଯାଏସି। ଚୁରେଇ କରି ନେସି, ବାକି ଇଟାକେ ଜଣା ନାଇଁ ନା ଯେ ସେ ବନ୍ଦ କରବାଟା କେନ୍ତାଟା। ସେ ଆଏସି, ମତେ ଚାଉଲ୍ ଦରକାର ବୋଲସି, ସେ ଚାଉଲ୍ ଦରକାର ବୋଲସି, ସେ ଚକି ଚାଉଲ୍ ବାହାର କରୁଥାଏ, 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 ଏତ୍କି କରସି, ଏତ୍କି ଚାଉଲ୍ ବାହାର କରସି ଯେ ସେ ଚାଉଲ୍ ନେ ଏକା ସେ ଦବି କରି ମରିଯାଏସି। ତ ଆମେ ଏଇ ଛୋଟିଆ ଗପନୁ ଗୁଟେ ଜାଣମା ଯେ, ଶିଖମା ଯେ, ଏକ୍ସେସ୍ ନାଇଁ ହେମା, କିଛି ଜିନିଷରେ ବେଶୀ ଆଶା ନାଇଁ କର୍ମା, ତାହେଲେ ଆମର ଖୁସି ଜୀବନ ଯାପନ ବିତେବା। ଇ କାହାଣୀଟା ଆଗରୁ ବି ଶୁଣିଥିବ। ଥରେ କାଣା ହେସି, ଗୁଟେ ବୁଢ଼ା ଗୁଟେ ଥିସି, ତାର୍ ଜମିବାଡ଼ି ଖୁବ୍ ଥିସି, ଆଉ ପିଲା ଟୋଟାଲ୍ ତିନିଟା ଥିସନ୍। ବାକି ସେ ପିଲାମାନେ ଖୁବ୍ କାମଚୋର୍ ଥିସନ୍, ବେଲେ କିଛି କାମ୍ ସେମାନେ କରବାର୍ ଲାଗି କଦରଉଥିସନ୍। ସେ ବୁଢ଼ା ଗୁଟେ ସକାଲେ ଉଠିକରି ଖେତ୍ ଯାଉଥିବା, ଫେର୍ ସେ ଖେତରେ ଯାହା କାମ୍ ଅଛେ ସରଉଥିବା। ବାକି ସେ ପିଲାମାନେ ଏତ୍କି ବଡ଼୍ ବି ହେଇଥିସନ୍ ନା, କାହାକେ 28 ବର୍ଷ, କାହାକେ 30 ବର୍ଷ ଏନ୍ତା ହେଇଥିସି ନା। ବାକି ସେ ତାର୍ ବାବା ବୁଢ଼ା ହେଇଥିସି, ବାକି ମାନେ କିଛି ସେ ଖେତ୍କେ ଯାଇକରି କିଛି ନାଇଁ କରୁଥନ୍, କିଛି କାମ୍ ନାଇଁ କରୁଥନ୍, ସବୁବେଲେ ଖାଲି ଘରେ ବସିଥିବେ। ତ ଥରେ କାଣା ହେସି, ସେ ବୁଢ଼ା ଇମନ୍କେ ଗୁଟେ ସବକ୍ ଶିଖାବାର୍ ଅଛେ, ଗୁଟେ ଇମନ୍କେ ନାଇଁ ଶିଖାଲେ ନାଇଁ କାମ୍ ଦିଏ ନା, ଏନ୍ତା ଭାବିକରି ସେ କାଣା କରସି, ପଡ଼ବା ଆକ୍ଟିଂ କରିଦେସି, ନିଜେ ଖସି ପଡ଼ିଦେସି ଆକ୍ଟିଂ କଲା ଭଳିଆ, ଆଉ ମୋର୍ ଯିବା ଟାଇମ୍ ଆସ୍ଲା, ମୋର୍ ମରବା ଟାଇମ୍ ଆସ୍ଲା, ଏନ୍ତା କହେସି ସେ ତିନିଟା ପିଲାକେ। ତ ସେ ତିନିଟା ପିଲା ପାଖେ ପାଖେ ଥିସନ୍। ତ ଯେନ୍ ତାର୍ ବାପା କାଣା କରସି, ମୁଇଁ ତମକେ ଗୁଟେ ଜିନିଷଟା ଲୁକେଇଛେଁ, ସେ ଜିନିଷଟା ହେଲା ଆମର୍ ଖେତ୍ରେ ମୁଇଁ ସୁନା ରଖିଛେଁ। ଆଉ ଯେନ୍ ଖେତ୍ରେ ରଖିଛେଁ, ସେଟା ଦୁଇ ତିନ୍ ଜାଗାନେ ରଖିଛେଁ। ତ ମତେ ବି ମନେ ନାଇଁ ନା ସେ ସୁନା କେନ୍ ଜାଗାରେ ଅଛେ ଯେ। ଯଦି ତମକୁ ଯଦି ଦରକାର ଅଛେ ବେଲେ ସୁନା କାଢ଼ି ଦେବ ବୋଲସି ତାର୍ ତିନିଟା ପିଲାକେ। ଇ ତିନିଟା ପିଲା ଟିକେ ଆୟାସି ଟାଇପ୍ ଥିସନ୍, ବେଲେ କାହାକେ କପଡ଼ା କିଣବାର୍ ଲାଗି ସଖ୍ ଥିସି, କାହାକେ ଘୋଡ଼ା ଗାଡ଼ି କିଣବାର୍ ଲାଗି ସଖ୍ ଥିସି, କାହାକେ ସିନେମା ଦେଖବାର୍ ଲାଗି ସଖ୍ ଥିସି। ତ ଏମାନେ ଖୁବ୍ ଉତ୍ସାହ ହେଇଯାଏସନ୍, ଖୁବ୍ ଖୁସି ହେଇଯାଏସନ୍ ଆରୁ ଦୌଡ଼ି ଯାଏସନ୍ ସେ ଖେତ୍କେ ଖୁଲବାର୍ ଲାଗି। ତାପରେ ଗୁଟେ ଖେତ୍ ଖୁଦି ପକାସନ୍, ରଫା ଧରସନ୍ ତିନିଟା ଆରୁ ଖୁଲସନ୍ ସବୁଆଡ଼େ ଖେତ୍ର, ବାକି ନାଇଁ ପନ୍। ତାପରେ ଆର୍ ଥରେ ତାର୍ ଆଏସନ୍, ତାର୍ ବାପା କହେସନ୍, ସୁନା ତ ନାଇଁ ନ, ଇନ ତମେ କହଲ ଯେ ସୁନା ଅଛେ, ଖୁଲଲା ପରେ ମିଲବା ବୋଲେ, ଆମେ ଖୁଲଲୁ ନ, ବାକି ନାଇଁ ମିଲବା ବୋଲସନ୍। ତ ସେ ବୁଢ଼ା କାଣା କରସି, ଇନ ସବୁଆଡ଼େ ଏନ୍ତା ଧାନ୍ ବିଛି ଦିଅ, ସେ ଖେତ୍ରେ ଏନ୍ତା ଧାନ୍ ବିଛି ଦିଅ, ଯେନ୍ ଜାଗାରେ ସୁନା ଥିବା ସେ ଜାଗାରେ ସେ ଧାନ୍ ହେବା, ବାକି ଜାଗାରେ ଧାନ୍ ନାଇଁ ହୁଏ ନା, ଏନ୍ତା କହେସି ସେ ବୁଢ଼ା। ତ ଇମାନେ କାଣା କରସନ୍, ସବୁଆଡ଼େ ଧାନ୍ ବିଛି ଦେସନ୍ ସେ ଖେତ୍କେ ଯାଇକରି। ତାପରେ ଆର୍ ଥରେ ଆଏସନ୍, ଧାନ୍ ତ ନାଇଁ ହେବା ବୋଲସନ୍। ତ ଧାନ୍ ହେବା ଲାଗି ଟାଇମ୍ ଲାଗ୍ବା, 6 ମାସ୍ ୱେଟ୍ କର। ତାପରେ ଯେନ୍ ଜାଗାରେ ସୁନା ଅଛେ ସେ ଜାଗାରେ ଧାନ୍ ଆସ୍ବା, ବାକି ଜାଗାରେ ନାଇଁ ଆସେ ବୋଲସନ୍। ଇମାନେ 6 ମାସ୍ ଜଗସନ୍, 6 ମାସ୍ ଜଗଲା ପରେ ସବୁଆଡ଼େ ଦେଖସନ୍ ଧାନ୍ ହେଇଛେ। ତାପରେ ତାର୍ ବାପା କମ୍ପ୍ଲେନ୍ କରସନ୍ ଯେ ନାଇଁ ବାପା, ସବୁଆଡ଼େ ଧାନ୍ ହେଇଛେ, ସବୁଆଡ଼େ ଲୁକେଇଛ କାଁ କହେସନ୍। ତ ସେ ବୁଢ଼ା ଆଏସି ଆର୍ କହେସି, ଦେଖ, ଇଟା ହେଲା ସୁନା, ଇ ଧାନ୍ ଗୁଟେ ହେଲା ସୁନା। ତ ତମେମାନେ କିଛି କାମ୍ ନାଇଁ କରୁଥାଇ, ତ ମୁଇଁ ଇ ଜିନିଷ୍ ଇଟା ଗୁଟେ ଚଲାଲି, ମୋର୍ ଦିମାଗ୍ରୁ ଗୁଟେ ଷଡ଼ଯନ୍ତ୍ର ଚଲାଲି ଯେ ଇଟା ବି ଗୁଟେ ସୁନା ଏ। ଆମେ ତ ସବୁଦିନ୍ ନାଇଁ ଥାଉଁ, ଏଇଟା ଇ ଜିନିଷ୍, ଇ ଚାଷ୍ ତମକେ ଏକା କରବା ପଡ଼୍ସି, ଏନ୍ତା କହେସି ସେ ବୁଢ଼ା। ଆରୁ ତାର୍ ପିଲାମନ୍ ବି ସବୁ ଖୁସି ହେଇଯାଏସନ୍। ଥରେ ଗୁଟେ ଗାଁନେ ବୁଢ଼ୀ ମା ଗୁଟେ ଥିଲା। ବୁଢ଼ୀ ମା ବେଲେ ତାର୍ ଏତେ ଗରିବ୍ ଥିଲା ବୁଢ଼ୀ, ତାର୍ ଝିଅ ଦୁଇଟା ଥିଲା, କେନ୍ତା କରି ଖୁଆବି ସେ ଝିଅ ମନ୍କେ, ସେଟା ତାର୍ ନେ ଏତ୍କି ଇନକମ୍ ନାଇଁ ଥାଏ, ତାର୍ ପାଖେ ଖାନା ନାଇଁ ଥାଏ। ବାକି ସେ ଝିଅ ଦୁଇଟା ଏତ୍କି ସୁନ୍ଦର୍ ଦିଶୁଥିଲେ, ଆଉ ଏତ୍କି ପ୍ରାର୍ଥନା କରୁଥିଲେ ଭଗବାନ୍କେ, ଭଗବାନ୍କେ ମାନୁଥିଲେ, ଖୁବ୍ ମାନୁଥିଲେ ଭଗବାନ୍କେ। ତ ସେ ଝିଅ ଦୁଇ ଜଣଙ୍କର ଭିତରେ ଝଗଡ଼ା ହେଇଯାଏସି। ଝଗଡ଼ା ଏନର୍ ଲାଗି ହେସି ଯେ ଆମେ ଭଗବାନ୍କେ ଏକା କମ୍ପ୍ଲେନ୍ କରସନ୍ ଦୁଇ ଲୋକ୍ ଯେ ଆମକେ ଏତ୍କି ସୁନ୍ଦର୍ ବନାଲ, ଏତ୍କି ବଢ଼ିଆ ପାଲି କରି ବଡ଼୍ କଲ, ବାକି ଗରିବ୍ ଘରେ କଲ, ତ ଆମକେ କାଏଁ ଗରିବ୍ କଲ? ଯଦି ଆମକେ ସୁନ୍ଦର୍ ନାଇଁ କରିଥିତ ବୋଲେ ଗରିବ୍ କରିଥିଲେ ବି କିଛି ଅସୁବିଧା ନାଇଁ, ଏନ୍ତା ଭଗବାନ୍କେ କମ୍ପ୍ଲେନ୍ କରସନ୍। ତ ଭଗବାନ୍ କାଣା କରସନ୍, 2 ମିନିଟ୍ର ଲାଗି ଉପରେ ଏକା ଥାଇକରି ଭଗବାନ୍ 2 ମିନିଟ୍ର ଲାଗି ତମେ ଯାହା ବି କହବ ସେ ଜିନିଷଟା ସତ୍ ହେଇଯିବା କହେସନ୍। ତ ଇମାନେ 2 ମିନିଟ୍ ଭିତରେ ଝଗଡ଼ା ହେଇଯାଏସନ୍ ଦୁଇଟା ଭଉଣୀ। ଇ ଆଉ ଗୁଟେ ଭଉଣୀ କହେସି ଯେ ତତେ ଅନ୍ଧ ଏନ୍ତା ହଜବେଣ୍ଡ ମିଲବା, ଅନ୍ଧ ଏନ୍ତା ତତେ ପତି ମିଲବା ବୋଲସି। ଆଉ ଗୁଟେ ଭଉଣୀ କହେସି ଯେ ତତେ ଯାର୍ ଗୋଡ଼ ହାତ୍ ନାଇଁ ଥିବା, ହ୍ୟାଣ୍ଡିକ୍ୟାପ୍, ଏନ୍ତା ହଜବେଣ୍ଡ ଗୁଟେ ମିଲବା ବୋଲସି। ତ 2 ମିନିଟ୍ ଭିତରେ ଯାହା କହିଦେସନ୍ ସବୁ ସତ୍ ହେଇଯାଏସି। ସତେ ଗୁଟେ ଅନ୍ଧ ଗୁଟେ ଆର୍ ଏନ୍ତା ଗୋଡ଼ ହାତ୍ ନାଇଁ ଥିଲା ଲୋକ୍ ଗୁଟେ ଆଏସନ୍ ଆରୁ ତାର୍ ପ୍ରସ୍ତାବ ଆନିକରି ଆଏସନ୍। ତ ଭଗବାନ୍ ଇଆଡ଼େ ଦେଇଛନ୍, କହିଦେଇଛନ୍, ତ ସତ୍ ହେଇଯାଏସି ସେଟା। ଦୁଇ ଜଣ ମ୍ୟାରେଜ୍ କରବା ପଡ଼୍ସି ଆଉ ସେ ଘରେ ରହବା ପଡ଼୍ସି। ତ ଆଉ ଥରେ ଦୁଇଟା ଭଉଣୀ ଖୁବ୍ ପ୍ରାର୍ଥନା କରସନ୍ ଭଗବାନ୍କେ, ଆଉ ଥରେ ଆମର କାମନା ଟିକେ ଶୁଣ ବୋଲସନ୍। ତ ଭଗବାନ୍ ଆଏସନ୍, ଭଗବାନ୍ ଆଏସନ୍ ଆରୁ କହେସନ୍, ତମକୁ ଯାହା ଦରକାର୍, କାଣା ଦରକାର୍ କହ ବୋଲସନ୍। ତ ସେ ଭଉଣୀ ଦିଟା କହେସନ୍ ଯେ ଆମକେ ଧନୀ ହେବାର୍ ଅଛି ଆର୍ ଆମର୍ ହଜବେଣ୍ଡକେ ଠିକ୍ କରିଦିଅ, ବୋଇଲେ ଯେନ୍ ଅନ୍ଧ ଥିଲା ତାକେ ଠିକ୍ କରିଦିଅ କି ଯା ହ୍ୟାଣ୍ଡିକ୍ୟାପ୍ ଥିଲା ତାକେ ଠିକ୍ କରିଦିଅ ଆଉ ଧନୀ କରିଦିଅ ବୋଲସନ୍। ତ ଭଗବାନ୍ ନାଇଁ ବୋଲସନ୍, ଯାହା ବି ଗୁଟେ କହ, ଦୁଇଟା ନାଇଁ ହେଇପାରେ ବୋଲସନ୍। ତ ଇ ଭଉଣୀ ଦିଟା କାଣା କରସନ୍, ଆମର ପତି ମନକେ, ଯେନ୍ ହଜବେଣ୍ଡ ମନକେ ଠିକ୍ କରିଦିଅ, ଆମକୁ ଆଉ କିଛି ଦରକାର୍ ନାଇଁ ନା କହେସନ୍। ତ ଭଗବାନ୍ କାଣା କରସନ୍, ହଁ ଠିକ୍ ଅଛେ ବୋଲସନ୍, ଆଉ ଭଗବାନ୍ ସେ ଦୁଇ ଜଣକେ ଠିକ୍ କରିଦେସନ୍। ଆଉ କିଛି ଟାଇମ୍ ଗଲା ପରେ ଭଗବାନ୍ ଇ ଜିନିଷ୍ରେ ଖୁସ୍ ହେଇଯାଏସନ୍, ତାଙ୍କର୍ ପ୍ରାର୍ଥନାରେ କି ଦୁଇଟା ଧନୀ ହେବା ଲାଗି ମୌକା ମିଲୁଥିଲା ଆରୁ ପତିକେ ଠିକ୍ କରବା ମୌକା ମିଲୁଥିଲା, ସେ ଭିତରୁ ପତିକେ ଠିକ୍ କରବା ଅପସନ୍ ସେମାନେ ଚୁଜ୍ କରିଥିଲେ। ତ ହଁ କହେସନ୍ ଭଗବାନ୍ ବି, ଯ ତମେ ଧନୀ ବି ହୁଅ ବୋଲସନ୍ ଆରୁ ଆଶୀର୍ବାଦ ଦେଇଦେସନ୍। ତ ସେମାନେ ଧନୀ ବି ହେସନ୍, ତାଙ୍କର ହଜବେଣ୍ଡ ମାନେ ବି ଠିକ୍ ହେଇଯାଏସନ୍ ଆରୁ ବଢ଼ିଆ କରି ରହେସନ୍। ତ ଏଇ ଛୋଟିଆ ଗପରୁ ଆମେ ଜାନମା ଯେ ଆମର୍ ପ୍ରାର୍ଥନା, ଭଗବାନର ପ୍ରାର୍ଥନାରେ ବହୁତ ତାକତ୍ ଥିସି। ତ ସବୁବେଲେ କେବେ ବି ନିଜର୍ ଉପରେ ନେଗେଟିଭ୍ ନାଇଁ ଭାବବ, ସବୁବେଲେ ପଜିଟିଭ୍ ଏକା ଭାବୁଥିବ। ଲାଇକ୍ କରନ୍ ଇ ଚ୍ୟାନେଲ୍କେ ଆଉ ସବସ୍କ୍ରାଇବ୍ କରନ୍। Thank you.